ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲରେ ଥିବେ। ଇହାଦେ ମୁଇଁ ପୁରା ଗାୟବ ହେଇଗଲି। ଦେଖିଲେ ଆପଣମାନେ, ଏଡିଟିଂ କଲା ବେଲେ ନାଇଁ ଲାଗଲା, ବାକି ଭଏସ୍ ଓଭର ଦେଲା ବେଲକେ ଦେଖୁଛେଁ ବେଲେ ନାଇକେଁ ବହୁତ ଯେନ୍ତା ଗାୟବ ହେଇକିରି ଫିର୍ ପଲେଇ ଆସି, ହେନ୍ତା ମୁଇଁ ଗାୟବ ହେଇଗଲି। ଆଉ ତାପରେ ଇହାଦେ ପଲେଇ ବି ଆସ୍ମି। ଆଏଜ୍ ହଉଛେ ଶ୍ରାଦ୍ଧ, ଆମର୍ ଘରେ ଶ୍ରାଦ୍ଧ ମନଉଛୁଁ। ତ ସୋଲୋ ସୋଲୋ ଆଜକା ସକାଲୁ ସବୁ କାମ୍ ଉସରେଇକିରି ତାପରେ ମୁଇଁ ଗାଧି ବୁଡ଼ି ପକେଇଥିଲି। ବାକି କହେସନ୍ ନାଇକେଁ, ଯେନ୍ ଦିନ କାମ୍ ନାଇଁ ଥାଏ କିନି, ସେ ଦିନେ ପଛେ କିନି ଏନ୍ତା କାମ୍ ମାନେ ଜଲ୍ଦି ହେଇଯାଏସି। ବାକି ଆଏଜକା ଦେଖ କେତେ ଲେଟ୍ ହେଇଗଲାନ। କ୍ରିଷ୍ଣା କେତେ ଥର ଆଏଜ୍ ଗଗ କଲାନ, ତାହାକେ ମୁଇଁ ସଫା କରି କରି ଏତ୍କି ବେଲ୍ ତକ୍ ବଇଛେଁ। ଆଉ ଉସରା ବି କହେଲି, ବାକି ଉସରେଇ ନାଇଁ ପାରୁଥାଇ। ତ ଇହାଦେ ଜଷ୍ଟ ମୁଇଁ ଗାଧି ବୁଡ଼ି କରି ମୁଡ଼୍ କାନ୍ ଛଡ଼େଇ କରି ଆଇଛେଁ। ଗାଁରୁ ବି ଆଇছিଥିଲୁ ବେଲକେ ମୁଡ଼୍ ନାଇଁ ଛଡ଼େଇଥାଇ, ଆଉ ପ୍ଲସ୍ ଶ୍ରାଦ୍ଧ ବି ଏ, ତ ମୁଇଁ ମୁଡ଼୍ କାନ୍ ଛଡ଼େଇ କରି ଗାଧି ପକେଇଛେଁ, ପୁରା ଫ୍ରେଶ୍ ଲାଗୁଛେ। ତ ଇହାଦେ ମୁଇଁ ଯାଉଛେଁ ଟିକେ ପୂଜା ପାଠ୍ କର୍ମି, ତାପରେ ଆମେ ଫେର୍ ନାନୀ ଆଉ ମୁଇଁ ମିଶିକରି ଆଜକା ଶ୍ରାଦ୍ଧର ଖଞ୍ଜା କର୍ମୁ, ଯେନ୍ଟା ବି ମାନେ ରାନ୍ଧବାର୍ ବାଢ଼ବାର୍ ଅଛେ, ଯେନ୍ଟା ବି ଯେନ୍ଟା କରବାର୍ ଅଛେ। ତ ଇଟା ଦାଦା ଆଉ ସବୁ ତୁନ୍ ଶାଗ୍ ଆନି ଉନା କରି ଥୁଇ ନେଇଛନ୍। ତ ସବୁ ତୁନ୍ ଶାଗ୍ ନେଇକରି ନାନୀ ଇଟା ଆସ୍ଲେନ। ଦେଖୁନ୍, ଇନ ରାନ୍ଧମା ବଏଲେ, ମୁଇଁ ନାଇଁ ଜାନିଥାଇ କି ଇନ ରାନ୍ଧମୁ କହିକିରି, ମୁଇଁ ଭାବୁଥିଲି କି ବର୍ଛିନ ଭାଏଲ୍ ରାନ୍ଧମୁ କହିକିରି। ତ ନାନୀ କହେଲେ କି ନାଇଁ, ହେନ ଖାଏବାର୍କେ ଦେବାର୍କେ ଅସୁବିଧା ହେସି, ତୁମର୍ ଇନ ରାନ୍ଧୁଛେଁ, ଇନ ଖାଇକେ ପିଇକେ ଠିକ୍ ହେବା ବୋଲି। ତ ଆମେ ଇନ ଇଟା ସବୁ ତୁନ୍ ଶାଗ୍କେ ଆନିକିରି ପଲେଇ ଆଇଛନ୍ ନାନୀ, ଆଉ ଇନ ସବୁ କଟା ବଛା କର୍ମୁ। ଯେନ୍ଟା ବି ପୁଡ଼ି, ଖିରି ବନାବାର୍ କଥା, ଖିରି ତ ନାଇଁ ବନଉ କହେଲେ, ସୁଜି ଟିକେ ବନାମା କହିଛନ୍। ତ ଖିରି, ସୁଜି, ସରି, ପୁଡ଼ି ଆଉ ସୁଜି ଆଉ ତରକାରୀ କରି, ଆଉ ବାକି ଭାତ୍ ଦାଏଲ୍ ତୁନ୍ ସେଟା ଅଲଗା। ତ ବାମନ୍କେ ବି ଫୋନ୍ କରିଦେଇଛନ୍, ପଲେଇ ଆସ୍ବୁ ଜଲ୍ଦି କହିକିରି। ତ ହେଥିର୍ଲାଗି ଆମେ ଟିକେ ଉସରେଇକିରି କରୁଛୁଁ। ଦାଦା ଇଟା ଆସିକିରି ବସିଛନ୍, ଆଉ ଇନ ମୁଇଁ ଟିକେ ସିନ୍ଦୁର୍ ସୁନ୍ଦ୍ରା କାଁ କାଣା ମାଖୁଥିଲି। କ୍ରିଷ୍ଣାକେ ଆଜକା ଫ୍ରକ୍ଟେ ବି ପିନ୍ଧେଇ ନାଇଁ ପାରଲି। ଆଉ ଦିନେ ବେଲେ କେତେ ରେଡି ସେଡି କରି ରଖିଥିସି, ଆଜିର୍ ଦିନେ ମୁଇଁ ତାହାକେ ଫ୍ରକ୍ଟେ ବି ପିନ୍ଧେଇ ନାଇଁ ପାରିନ, ଇଆଡ଼୍ ସିଆଡ଼୍ ହେଇକରି। ତ ଇଟା ନାନୀ ଅଟା ଚିଟକୁଛନ୍ ଦେଖୁନ୍। ଆଉ ଭିଡିଓ ଯଦି ଆପଣମାନଙ୍କୁ ଭଲ୍ ଲାଗ୍ବା ବେଲେ ଗୁଟେ ଲାଇକ୍ କରବେ, ଚ୍ୟାନେଲ୍ରେ ନୂଆ ବେଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ। ଆର୍ ନାନୀର ଇ ସମ୍ବଲପୁରୀ ଶାଢ଼ୀଟା କିନି ମତେ ବହୁତ ଭଲ୍ ଲାଗ୍ସି। ଦେଖ, ଯେତ୍କି ବେଲେ କାଣା, ମାହି ଜନ୍ମିଲା ଦିନେ, ଜନ୍ମିଲା ବେଲକି ଇଟା ତାକର୍ ମା ଦେଇଥିଲେ, ତ ହେତ୍କି ଦିନୁ ଇ ଶାଢ଼ୀଟା କିନି ଏନ୍ତେ ନ ଦିଖୁଛେ, ମାନେ ଟିକେ ବି ରଙ୍ଗ୍ ନାଇଁ ଯାଇ କି କିଛି ନାଇଁ, ପୁରା ଯେନ୍ତା କି ସେନ୍ତା ପୁରା ଧଗ୍ ଧଗେଇ ଯାଉଛେ। ତ ଇ ଶାଢ଼ୀଟା ନା ବହୁତ ଭଲ୍ ଲାଗ୍ସି, ଆଉ ମୋଟା ନାଇନ, ବଢ଼ିଆ ପାତଲ୍ ହେଇକରି ଅଛେ, ଯେନ୍ଟା କି ପିନ୍ଧବାର୍କେ ଭଲ୍ ଲାଗ୍ସି, ଆଉ ପିନ୍ଧିକରି ଏନ୍ତା କାମ୍ ମାନେ ବି କରି ହେସି। ଟିକେ ହେଭି ଶାଢ଼ୀ ପିନ୍ଧବ କିନି ବେଲେ ଏନ୍ତା କାମ୍ ମାନେ କରି ନାଇଁ ହୁଏ। ଆଉ ଇଟା ଦେଖୁନ୍, ମୁଇଁ ସୁତି ଶାଢ଼ୀ ଖଣେ ପିନ୍ଧଛେଁ, ଇଟା କିନି 250 ଟଙ୍କା ଥି ମୁଇଁ ଝାରସୁଗୁଡ଼ାରୁ ଆନିଥିଲି, ଦିଦି ଘର୍ ଯେନ୍ ଯାଇଥିଲୁଁ, ଦି ଖଣ୍ ଆନିଛେଁ 500 ଟଙ୍କା, ମାନେ 250-250 ଟଙ୍କା ପଡ଼ିଛେ। ତ ବହୁତ ଭଲ୍ ଲାଗୁଥିଲା ମତେ, ବହୁତ ପାତଲ୍, ପୁରା କପା ରୁଆ ଯେନ୍ତା ଥିସି ନିକେ ହେନ୍ତା ବାହାରିଛେ। ତ ମୁଇଁ ଭାବଲି ଆଜକା କାଚି ଧୁଇକରି ତ ରଖିଥିଲି, ତ ଆଜକା ପିନ୍ଧଦେସି କହିକିରି। ଆଉ ମୁଇଁ ଯେନ୍ସିଟା ବି ନୂଆ ଘିନିକରି ଆନସି ନା, ମତେ ମାନେ ସବ୍ର ନାଇଁ ହୁଏ, ମୁଇଁ ପୁରା ସେଟାକେ ଘାଏକେ ପିନ୍ଧଲେ ଯାଏକର୍, ମାନେ ରଖିଦେଇଥିସି ତ ର ଦୁଇ ଖଣ୍ ବାହାରୁଛେଁ, ଆଉ ଦୁଇ ଖଣ୍ଟା ଥୋ, ଫେର୍ କେବେ ପିନ୍ଧମି ବାଗିର୍ ହେନ୍ତା ନାଇଁ ଭାବେ, ମୁଇଁ ଫଟ୍ ନୁ ପିନ୍ଧଲେ ଯାଇକିରି ସେ ଜିନିଷ୍କେ। ମୋର୍ ଲେଖି କିଏ କିଏ ଆପଣମାନଙ୍କର୍ ଭିତରୁ ହେନ୍ତା ହେସ ଯେ ଆପଣମାନେ ବତାବେ। ମୁଇଁ ତ ହେନ୍ତା ହେସି କି ମୁଇଁ ଏକଲା ହେନ୍ତା ହେସି ଯେ କିଏ ଜାନିଛି ଭାଇ। ତ ଇଟା ଦେଖୁନ୍ ଗୁରସ୍ କିନି, ଗୁରସ୍ ବଲସି ଇଟା, ହଁ, ଗୁରସ୍ ଫୁଟି ଯାଇଥିଲାନ। ତାପରେ ମୁଇଁ ଇନ ଚାହା ବନେଇ ଦଉଛେଁ ମା ଲାଗି, ଖାଲି ଚାହା ଟିକେ ଟିକେ ପିଇଥିବେ, ଆମେ ମାନେ ତ ସବୁ ବାମନ୍କେ ଦେଇକରି ଖାଏମୁ। ତ ଇଟା କିନି, ନାନୀ ଖିରି ମାନେ ସୁଜିର ଯେନ୍ ଖିରି ସେଟା ବସେଇଛନ୍। ଆଉ ମା କହେଲେ କି ଭଲ୍ କରି ସୁଜିକେ ଭାଜ୍ବ ଆଉ ଭଲ୍ସେ ବସାବ କହେଲେ, ଭଲ୍ସେ କହେଲେ କିନି ତାହେର ମତେ ଡର୍ ଲାଗ୍ସି। ମୁଇଁ କହେଲି ନାନୀ ତୁମେ କର କହିକିରି, ତ ନାନୀ ଇଟା ଭାଜ୍ଲେ ସୁଜିକେ ଆଉ ତାପରେ ବସାଲେ। ତ ଇନ ମୁଇଁ ଚାହା ବସେଇଦେବି ଆଉ ତାପରେ ମା ଓକେ ଚାହା ଟିକେ ଦେଇଦେବି। ଆଉ ଠିକ୍ ଇ ଟାଇମ୍ରେ ବାମନ୍ ବି ପଲେଇ ଆଏସନ୍, ତ କୁଦା ନର୍ଦା ହେଇଯାଏସୁଁ ଆମେ, ଜଲ୍ଦି ଜଲ୍ଦି ଫିର୍ କରବାର୍କେ ପଡ଼୍ସି। ଖାଲି ସୁଜି ହେଇଥିସି, ବାକି କିଛି ବି ନାଇଁ ହେଇଥାଏ। ତ ଆମେ ଜଲ୍ଦି ଜଲ୍ଦି ଅଟା ନାନୀ ଚିଟକି ଦେଇଥିଲେ, ପୁଡ଼ି କିନି ତାକର୍ ଲାଗି ଗୁଡ଼ାଦୁ ବନେଇ ଦଉଁ ଆଉ ଦେଇଦେମା କହେଲୁ। ଆଉ ତାପରେ ମୁଇଁ କୁକର୍ରେ କିନି ତରକାରୀ ବି ବସେଇଦେବି କହୁଥିଲି, ବାକି ନାନୀ ଆଲୁ ଆଉ ଚନାକେ ସିଝେଇ ଦେଇଥିଲେ, ତ ଫିର୍ କଢ଼େଇରେ ମସଲାକେ ଭାଜବାର୍କେ ପଡ଼ବା। ଆଏଜ୍ ତ ଲେସୁନ୍ ପିଆଜ୍ କିଛି ନାଇଁ ଦିଆ ଲାଗେ, ବାସ୍ ଏନ୍ତି ପାତଲଘଣ୍ଟା ଆଉ ଶୁଖା ଜିରା ଗୁଣା କାଁ କାଣା ଟିକେ ଦେଇକରି ତରକାରୀ କରିଦେମୁ। ତ ଇଟା ଦେଖୁନ୍, ଠିକ୍ ମୁଇଁ ବେଲୁଥିଲି ଆଉ ବାମନ୍ ପଲେଇ ଆସିଥିଲେ, ତ ନାନୀ କହିଲେ, ଦେ ଆନ୍, ମୁଇଁ ଗୁଲୁ ଗୁଲୁ କରିଦଉଛେଁ, ତୁଇ ଜଲ୍ଦି ଜଲ୍ଦି ବେଲ୍ ଆଉ ବନେଇଦେମା ବୋଲି। ତ ଭଲ୍ ଲାଗ୍ସି ନା ଏନ୍ତା ମିଶିକିରି ଦେରେ ବଢ଼ିଆ କାମ୍ କରବ ବୋଲେ ମତେ ବହୁତ ଭଲ୍ ଲାଗ୍ସି। ଆଉ ଆମେ ଯେବେ ବି ଯେନ୍ କାମ୍ ଏନ୍ତା କାମ୍ ମାନେ ହେସି ନା ସାଙ୍ଗେ କରସୁଁ ଆଉ ବହୁତ ଭଲ୍ ଲାଗ୍ସି। ଆଉ ଆମେ ଦେରେନ୍ ଜେଠାନ୍ ଆପଣମାନେ ତ ଦେଖୁଛନ୍ ପଟିକିରି ହିଁ ଥିସୁଁ। ଆଉ ନାନୀ ଘରେ ଯଦି କେବେ ଗାଁ ଗଣା ଯିବେ କିନି ବେଲେ ମତେ ଭଲ୍ ନାଇଁ ଲାଗେ ବିଲକୁଲ୍, ମାନେ ଘରଟା ଛିନା ଛିନା ଲାଗ୍ସି। ଭଲେ ହିଁ ସେ ଘରେ ଥିଲେ ଆମେ ହେନ୍ତା ଜାନା ଆନା ବେଶୀ ନାଇଁ ହଉଁ, ବାକି ଫିର୍ ଭି କିନି କିଏ ଅଛନ୍ ଘରେ ସମସ୍ତେ ବାଗିର୍ ଲାଗ୍ସି। ତ ହେନ୍ତା ଦେଖୁନ୍, ଇଟା ମୁଇଁ ପୁଡ଼ି ବି ବନେଇଦେଲି। ଆମର୍ ମହାରାଜ କାଣା କହେସନ୍ କହେମି କେଁ, କହେସନ୍ ମତେ, ମୁଇଁ ଆର ଜନ୍ମେ ବି କିନି ମହାପ୍ରଭୁ କି ହେଇ ବହୁ ଦଦା ଆଉ ହେଇ ମା ଆଉ ହେଇ କନିଆ ମାନେ ହେନ୍ତା ମାଙ୍ଗବି କହିକିରି। ଆଜକା ଆମେ କଥା ହଉଥିଲୁ ସକାଲୁ, ତ ସେ ହେନ୍ତା କହୁଥିଲେ ମତେ, ମୁଇଁ ଆର ଜନ୍ମେ ବି ମହାପ୍ରଭୁ କି କିନି ହେଇ ବହୁ ମିଲୁନ୍, ହେଇ ଦାଦା ମିଲୁ, ଆଉ ନାଇକେଁ ହେଇ ମା ବାପା ଆଉ ହେଇ କନିଆ ବି ମିଲୁ କହିକିରି କହୁଛେଁ, କହୁଥାନ୍। ଛୁଆ ପିଲାର୍ କଥା ବି କହେଲି, ହେଇ ଛୁଆମାନେ ବି ମିଲୁନ୍, ହେନ୍ତା କହେମି, ମହାପ୍ରଭୁ କେ ମାଙ୍ଗମି କହୁଥିଲେ। ତ ମୁଇଁ ବି କହୁଥିଲି, ହଁ, ଯେତେ ବି ଜାଣା ବି ଅଲଗା ହେଇଥାଉନ୍, ଯିଏ ବି ଜାଣା, ମାନେ ମନ୍ ଭିତରେ ଯେନ୍ଟା ବି ମନ୍ ମୁଟାବ୍ ଯାହା ବି ଥାଉ, ବାକି ପ୍ୟାର୍ଟା ତ ଥିସି ଘରର୍ ଲୋକର୍ ସାଙ୍ଗେ ଯେନ୍ତା ହେଲେ ବି। ଏଖେନ୍ ନାନୀ ଆଉ ମୁଇଁ ପଦେ ପଦେ କଥାଟେ କହୁଛେଁ, କେନ୍ ଦିନେ କହାକୁହି ହେଲେ ବି ପ୍ୟାର୍ଟା କାହିଁ ନାଇଁ ଯାଏ। ନାନୀର୍ ବିଷୟରେ କିଏ କହେଲେ ମତେ ଖରାପ୍ ଲାଗ୍ବା, ମୋର୍ ବିଷୟରେ କହେଲେ ତାହାକୁ ଖରାପ୍ ଲାଗ୍ବା। ତ ହେନ୍ତା ଥିସି, ଯେନ ପ୍ୟାର୍ ଥିସି ସେନ କିନି ଟିକେ ଲଢ଼େଇ ଝଗଡ଼ା ବି ଥିସି। ତ ଏ ସବୁ ଜିନିଷ୍ କେ କିନି ମାନେ ମ୍ୟାନେଜ୍ କରବାର୍ କେ ପଡ଼୍ସି। ଯଦି ହେତ୍କି ମାନେ ଆମର୍ ଭିତରେ ଯଦି ହେତ୍କି ପ୍ୟାର୍ ଅଛେ ନା, ତ ସେ ଜିନିଷ୍ଟା ନାଇଁ ଦିଶେ। ତ ହେନ୍ତା ମୁଇଁ ସବୁବେଲେ ମୁଇଁ ବି ଚେଷ୍ଟା କରସିଁ। ଆଉ ଦୁହି ଆଡ଼ୁ ତାଲି ବାଜସି କହେସନ୍, ତ ନାନୀ ଆଉ ମୁଇଁ ଦୁହି ଲୋକ ଚେଷ୍ଟା କରସୁଁ ଭଲ୍ କରି ରହେବାର୍ ଆଉ ଭଲ୍ କରି ଘରର୍, ମାନେ ଭାଇ ଭାଇ ସେମାନେ ଯେନ୍ତା ବି ହେଇଥାଉନ୍, ଆଉ ଭାଇ ବାଗିର୍ ନାଇଁ ହୁଅନ୍, ମାନେ ଗାଏଲ୍ ଝଗର୍ ହେସନ୍, ବାକି ଫେର୍ ଯେନ୍ତା କି ସେନ୍ତା, ସେ ତାକୁ ନାଇଁ ଦେଖିଲେ ନାଇଁ ଚଲନ୍ କି ଇମାନେ ତାହାକୁ ନାଇଁ ଦେଖିଲେ ନାଇଁ ଚଲନ୍, ତ ହେନ୍ତା ବାକି ଲଢ଼ସନ୍ ଦୁହି ଭାଇ। ତ ଦେଖୁନ୍, ଏଟା କିନି ବାମନ ପଲେଇ ଆସିଥିଲେ, ତ ମୁଇଁ ତାହାକୁ କହେଲି ଭିଡ଼ିଓ କଲେ ଚଲବା କିନି ବୋଲି, ତ ହଁ ହଁ ଚଲବା ବୋଇଲେ। ତ ଏଇଟା ଆମର୍ କିନି ପୁରୋହିତ, ମାନେ ଆମର୍ ଫ୍ୟାମିଲିର ପୁରା ଯେନ୍ କାମ୍ ହେଲେ ବି କିନି ତାପନେ ଯାଏସନ୍, ମୋର୍ ବିହା ବି କରେଇଥିଲେ। ତ ଇନ ତାହାକୁ ଖାଇବାର୍ କେ ଦେଇଦେଲୁ ପହେଲା। ତ ଗୋଡ଼ ଗୁଡ଼ା ଧୁଇ ଧୁଆ କରି ଯେନ୍ଟା ବି ପିତଲ୍ ଗଡୁ ପିତଲ୍ ଥାଲି ଥି ଧୁଇବାର୍ କଥା, ବାକି ନାଇଁ ଥି, ବାକସ୍ ଥି ଥିଲା, ତ ମୁଇଁ ନାଇଁ ପାରେନ ବହରେଇ ବଏଲି। ଆଉ ହେନ୍ତେ ଇନ ଧୁଇ ଧୁଆ ଦେଲି। ତାପରେ ତାହାକୁ ଖୁଏଇ ପିଏଇ ଦେଲୁ, ତାହାକୁ ବଟେଇ ଦେଲୁ, ଯେନ୍ଟା ବି ଚଉଲ୍ ଶାଗ୍ ଦେଇ ଦୁଆ କରି ପଏସା ପତର୍। ଆଉ ତାର୍ ବାଦେ ଦାଦା ତ ନାଇଁ ଥି, ଥିଲେ କି କେନ୍ତା, ହଁ, ଆଇଲେ ବାଗିର୍ ଲାଗୁଛେ, ବାକି ପୁଡ଼ି ନାଇଁ ଖାଏଁ କହେଲେ, ଆଉ ଖିରି ଟିକେ, ସୁଜି ଖିରି ଟିକେ ଖାଏଲେ, ଆଉ ଫେର୍ କିନିକେ ପଲାଲେ। ଆଉ ମହାରାଜ ବି ପୁଡ଼ି ତରକାରୀ ସୁଜି କରି ଖାଏଲେ, ଆଉ ସବ୍ ମାନେ ସମସ୍ତେ ଖାଇସାରି ଦେଲେ। ତାପରେ ନାନୀ ଆଉ ମୁଇଁ ଇଟା ବସିଛୁଁ ଖାଏବାର୍ ଲାଗି ଦେଖୁନ୍। ଆଉ ଖାଇ ଖୁଆ ସାରିକିରି ଆରାମସେ ରାନ୍ଧମା କହେଲୁ। ନାନୀ କହେଲେ କି ତୁନ୍ ଶାଗ୍ କେ ଇନ ରାନ୍ଧି ପକାମା, ଆଉ ନିମାକେ କହେମା ଯେ ହେନ ଭାତ୍ ଆଉ ଦାଏଲ୍ କେ ହେନ ବସେଇ ନେବା କହିକିରି। ତ ହେନ୍ତା କରିକିରି ଆମେ ମାନେ 1 ବଜିଗଲା କହୁନ୍, 1-1:30 ବଜିଗଲା ରାନ୍ଧବାର୍ଟା, କାଏଁଯେ ଖାଏବାର୍ଟା ଇଟା ଆମକୁ 11 ବଜିଗଲା, 11:30, 11 ହେନ୍ତା ଟାଇମ୍ ହେଇଯାଇଥିଲା ନାସ୍ତା ପତର୍ କରବାର୍ଟା। ତ ହେଥିର୍ ଲାଗି ରାନ୍ଧବାର୍ଟା ବି ଲେଟ୍ ହେଲା। ବାକି ନାସ୍ତାଟା ଲେଟ୍ କରିଥିବ ନା ବେଲେ ରାନ୍ଧବାର୍ ବାଢ଼ବାର୍ଟା ଲେଟ୍ ହେଲେ ବି ଚଲସି, କାଏଁଯେ ଖାଏବାର୍ ଭୋକ୍ ତ ନାଇଁ ଲାଗେ ଜଲ୍ଦି ଲେଟ୍ରେ ଖାଇଥିଲେ। ତ ଇଟା ମାଖନ୍ ଶାଗ୍ ଦେଖୁନ୍, ଆମର୍ ଇତାକର୍ ସାଙ୍ଗ୍ ଜଣେ ଆନି ଦେଇଥିଲେ ମାଖନ୍ ଶାଗ୍। ତ ଡୁଡ଼କା ଆନିକେ ବଟାଲୁଁ ଯେ କିନି ଲେଟ୍ ହେଇଯାଇଥିଲା ନ ବେଲେ ଡୁଡ଼କା ନାଇଁ ମିଲଲା। ତ ମାଖନ୍ ସର୍ ସର୍ ଦେଇକରି ହେଣ୍ଡୁଆ ଟିକେ ପରଝି କରି ମାନେ କରିଦେଇଛୁଁ। ଆଉ କହେସନ୍ ନି କେଁ ଦେଖ, ଲେସୁନ୍ ମିର୍ଚା, ଲେସୁନ୍ ପିଆଜ୍ ଇଟା ମାନେ ନାଇଁ ଦେଲେ ସ୍ୱାଦ୍ ନାଇଁ କରେ ତୁନ୍ ବଲସନ୍। ଲେକିନ୍ ଦେଖ, ଆଏଜକା ଆମେ କିଛି ନାଇଁ ଦେଇ କେନ୍ସି ଥିବା କି ସବୁଟା ସ୍ୱାଦ୍ କରୁଥିଲା। ମାନେ କିଛି ଫରକ୍ ହିଁ ନାଇଁ ପଡୁଥି କି ଲେସୁନ୍ ପିଆଜ୍ ଇଥି ଅଛି କି ନାଇଁ ଅଛି, ଜନା ହିଁ ନାଇଁ ପଡୁଥି। ପୁରା ବଢ଼ିଆ ଲାଗୁଥିଲା, ଯେନ୍ତା ଆଘୁ ଭଲ୍ ଲାଗୁଥିଲା କିନି, ମାନେ ଯେନ୍ତା ଲେସୁନ୍ ପିଆଜ୍ ଦେଲେ ଲାଗ୍ସି, ତାର୍ନୁ ବି ବେଶୀ ଭଲ୍ ଲାଗୁଥିଲା। ତ ବାସ୍ ଇଟା ଥିଲା। ତାପରେ ସବୁ କରି କୁରା କରି ଆମେ ରାନ୍ଧି ବାଢ଼ି ସାରି କରି ତାପରେ ଇଟା ଖାନା ଖାଉଛୁଁ। ଆଉ ମହାରାଜ ଇ ଟାଇମ୍ରେ ନାଇଁ ଥାଇ, ସେ କେନ୍କେ ଗୁଟେ କିନି କାଏଁଟା ଗୁଟେ ହଉଥିଲା କହେଲେ କା, ସତ୍ସଙ୍ଗ କି କାଣା ଗୁଟେ ଏନ୍ତା ହଉଥିଲା। ତ ସେନ୍କେ ପଲେଇଥିଲେ, ସେନୁ ଖାଇ ପିଇକିରି ସନ୍ଧ୍ୟାକେ ଆଇଲେ। ଆଉ ଦାଦା ବି ଖାଇକରି ଗଲେନ। ଆଉ ନିମା ଛୁଆମାନେ ସଭେ ଖାଇଲେନ, କ୍ରିଷ୍ଣାକେ ବି ମୁଇଁ ଖୁଏଇ ଖୁଆ ଦେଇଥିଲି। ଆଉ ତାପରେ ଆମେ ତିନି ଶାଶ୍ ବୋହୂ ଇଟା ଖାଉଛୁଁ। ଦେଖୁନ୍, ମା ଆଉ ନାନୀ ଆଘନୁ ବସିଥିଲେ, ମୁଇଁ କ୍ରିଷ୍ଣାକେ ଖୁଆଲି, ଆଉ ତାପରେ ପଛେ ଟିକେ ବସଲି। ତ ଇଟା ମୁଇଁ ଖାଇ ଖୁଆ ସାରଲି। ଆଉ ତାର୍ ବାଦେ କିନି ମୁଇଁ ଆପଣମାନଙ୍କର ସାଙ୍ଗେ କିଛି ଜରୁରୀ କଥା ବି ହେମି, ତ ଆପଣମାନେ ଭିଡ଼ିଓକେ କଣ୍ଟିନ୍ୟୁ କରବେ। ଆଉ ଇଟା ଦେଖୁନ୍, ମା ଇନ ମୁହଁ ମୁହାଁ ଧୁଇଲେ। ଆଉ କେବେ କେନ୍ତା ଏନ୍ତା ହେସି ଯେ କିନି ମା ଇନେ ଶୁଇ ପଡ଼ସନ୍, ବାକି କେବେ କେନ୍ତା ଏନ୍ତା ହେସି ଯେ କିନି ସେନ୍କେ ଯାଇକିରି ଶୁଇସନ୍। ଓ ବେଟା, ଆ। ଏ ମା, ତୁଇ ଆଇଲୁ? ତ ଇଟା ଭଏସ୍ ଓଭର୍ ଦେଲା ଟାଇମ୍ରେ, ହାଏ କହିଦେ, ହାଏ। ଇଟା ଭଏସ୍ ଓଭର୍ ଦେଲା ଟାଇମ୍ରେ କ୍ରିଷ୍ଣା ଆଇଛେ ମୁନିକେ। ତ ଇଟା ତ ଥିଲା ଶ୍ରାଦ୍ଧ ଦିନର୍ ଭିଡ଼ିଓ, ଆପଣମାନେ ଦେଖିଲେ। ବାକି ଆଜ୍ ଯେନ୍ ଭିଡ଼ିଓଟା ମୁଇଁ ଇଟା ସୁଟ୍ କରୁଛେଁ, ଇଟା 2 ଦିନ ପଛର୍ ଭିଡ଼ିଓ ଏ, ମାନେ ପର୍ ଦିନେ ଥିଲା ଶ୍ରାଦ୍ଧଟା। ଭିଡ଼ିଓଟା ଲେଟ୍ରେ ଯାଉଛେ ବଲିକରି ଆଜକା ମିଲୁଛେ ଆପଣମାନଙ୍କୁ। ତ ଇନ ମୁଇଁ ଗୁଟେ କଥାଟେ ଆପଣମାନଙ୍କୁ କହେବାର୍କେ ଚାହୁଁଛେଁ। ମତେ କିନି ବଡ଼ା ଦୁଃଖ ଲାଗଲା ସେ ମେସେଜଟା ପଢ଼ିକରି। ଇହାଦେ ଜଷ୍ଟ ଆସିଥିଲା, ମୁଇଁ ତାହାକେ ହାଇଡ୍ ବି କଲି। ମତେ ଖରାପ ଲାଗ୍ସି ଏନ୍ତା ମେସେଜ କିନି ମୁଇଁ ବିଲକୁଲ ବି ମୋର୍ କମେଣ୍ଟ ବକ୍ସରେ ମାନେ ରଖବାର୍କେ ନାଇଁ ଚାହେଁ। ହଁ, କେତେ ମେସେଜ ଥିସି ଯେନ୍ଥିରେ ମତେ ଲୋକ୍ ଶିଖାସନ୍ ଆଉ ମତେ କେତେଟା ଜିନିଷ୍ ବତାସନ୍, ସେ ସେଟା ବି ଭଲ୍ ୱେରେ କହେସନ୍, ଯେନ୍ଟା କି ମତେ ବହୁତ ଖୁସ୍ ଲାଗ୍ସି। ଆଉ ମୁଇଁ ସେ ଜିନିଷ୍କେ କିଏ କେନ୍ତା ରାଗିକିରି ବି କହେସନ୍, ବାକି ଭଲ୍ ଜିନିଷ୍ କହେସନ୍, ତ ସେ ଜିନିଷ୍କେ ମୁଇଁ ଗ୍ରହଣ କରସିଁ, ଆଉ ସେ ଜିନିଷ୍କେ ମୁଇଁ ସୁଧରାବାର୍କେ ବି ଚେଷ୍ଟା କରସିଁ। ବାକି କିନି ଦେଖ, ଯେନ୍ତା କମେଣ୍ଟଟେ ଆସ୍ଲା ନା, ମତେ ଏତେ ଖରାପ ଲାଗଲା ଯେ ମୁଇଁ କାଣା କହେମି। ଆଉ ହିନ୍ଦୀରେ ଜଣେ କମେଣ୍ଟ କରିଥିଲା କି तू अपनी चाची को, ମାନେ ମୋର୍ କାକିକେ ଯେନ୍ ଦେଖି ଯାଇଥିଲି, ତ तू अपनी चाची को देखने गई थी या नया संबलपुरी साड़ी पहन के फैशन शो करने के लिए କହିକିରି ହେନ୍ତା ମେସେଜଟେ ଦେଇଥିଲା। ଓହୋ, ବେଲେ ମୁଇଁ, ମାନେ କି କପଡ଼ା ଲତା ପିନ୍ଧିକିରି ଯିବାର୍ ନା ଥାଇ କହୁନ୍, କହେବାର୍ ମାନେ ତ ହେଇଟା ଏ ତାର୍। ବେଲେ ନୂଆ ସମ୍ବଲପୁରୀ ଶାଢ଼ୀ ହଉ କି ପୁରୁଣା, ଯାହା ତ ମୁଇଁ ରଖିଛେଁ ସବୁ ନୂଆଟା ଏ, ମୁଇଁ ତ ଥରେ କି ଦୁଇଥର ଲେଖା ପିନ୍ଧିକିରି ସବୁ ରଖିଛେଁ। ମାନେ ସେ ସବୁ ଶାଢ଼ୀ ପିନ୍ଧିକିରି ଗଲି, ମାନେ ମୁଇଁ ଫ୍ୟାସନ୍ ଶୋ କରି ଗଲି ହସ୍ପିଟାଲକେ? ଦିନ ଭର୍ ଆମେ ଛୁଆକେ ଜର୍ ଧରିଥିଲା ମୋର୍ ଛୁଆଟାକେ, ଆଉ ମୁଇଁ ଯଦି ଦିନ ଭର୍ ଗାଡ଼ି ବସିକିରି ଆମେ ମୋର୍ କାକିକେ ଦେଖି ଗଲୁ, ବେଲେ ମୁଇଁ ସେଟା ଫ୍ୟାସନ୍ ଶୋ କରି ଗଲି? ଖାଲି ଇଥିର୍ ଲାଗି ଯେ ଖାଲି ସେ ଶାଢ଼ୀଟା ପିନ୍ଧିଦେଲି ବୋଲିକରି ସେଟା ମାନେ ଫ୍ୟାସନ୍ ଶୋ କରି ଯାଇଛେଁ, ବାକି ତାହାକୁ ଲାଗିଗଲା ହେଁ। ବେଲେ ହେଟା ମତେ କିନି ବହୁତ ଖରାପ ଲାଗଲା। ମାନେ ହେନ୍ତା ମାନେ ମୋର୍ ଦିଲ୍କେ ମୁଇଁ ନାଇଁ ନେଇ, ବାକି ଫିର୍ ବି ମତେ କିନି ଟିକେ ଦୁଃଖ ଲାଗଲା ବୋଲି ମୁଇଁ ଆପଣମାନଙ୍କୁ କହିଦେଲି। ମାନେ ମୁରୁଖ ଲୋକ୍ ମାନେ ଯେନ୍ ଗୁଟେ ଗୁଟେ ନାଇଁ ଥିସନ୍ କେଁ, ଯେନ୍ ମାନେ କି ବିଲକୁଲ କେନ୍ଟା ଭଲ୍ ଆଉ କେନ୍ଟା ମାନେ କମେଣ୍ଟ କରବାର୍ ଲାୟକ୍ ର ଏ, କେନ୍ଟା ନୁହେଁ, ସେ ଜିନିଷ୍କେ ବି ଯେନ୍ ଭାବି ନାଇଁ ପାରନ୍ ନା, ଯେନ୍ କମେଣ୍ଟ କରସନ୍ କିନି, ହେଥିଲାଗି ମୁଇଁ ଇ ଜିନିଷ୍ଟାକେ ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ଆପଣମାନେ କହେବେ କେନ୍ଟା, ମାନେ ହେନ୍ତା ଲୋକର୍ ଲାଗି କାଣା ଆମେ କହିପାରମା, ହେଁ? ମୁଇଁ ତ ଏନ୍ତା ନାଇଁ ଭାବିଥେଇ କି ମୁଇଁ ଇଟା ନୂଆ ସମ୍ବଲପୁରୀ ଶାଢ଼ୀ ପିନ୍ଧିକରି ଇଟା ଯାଉଛେଁ। ମୁଇଁ ତ ହେ ଶାଢ଼ୀ ମାନେ ହିଁ ଇଥିର୍ ଲାଗି ଘିନିଛେଁ ଯେ କିନି, କେନ୍କେ ଗଲେ ଆଇଲେ ହେ ମାନେ ପାତଲଟା, ପାତଲ ସିତଲ କରି ପିନ୍ଧିକରି ଗଲେ କାଣା କି ନିଜକେ ଭଲ୍ ଲାଗ୍ସି, ନିଜର୍ ଦେହେକେ ଭଲ୍ ଲାଗ୍ସି। ଛୁଆ ଧରିକରି ଯିବ ମାନେ ହେନ୍ତା ଶାଢ଼ୀ ମାନେ ପିନ୍ଧିଥିଲେ କେନେ ଗହଦିଲା, କେନେ କାଣା ହେଲା, ସେଟା ପୁଛି ବି ହେସି ଛୁଆମାନଙ୍କୁ। ଟେରିକଟ ଶାଢ଼ୀଟେ ପିନ୍ଧିକରି ଯାଇଥିତି ଯେ ଭଲ୍ ଲାଗିଥିତା କା, ଆପଣମାନେ କହୁନ୍? ମୁଇଁ ତ କେବେ ପିନ୍ଧେ ନି ଟେରିକଟ ଶାଢ଼ୀ, ତ କାଁ ହେଇଗଲା ଯଦି ମୁଇଁ ସମ୍ବଲପୁରୀ ଶାଢ଼ୀ ଘିନିଛେଁ, ଆଉ ଯଦି ମୁଇଁ ସେଟା ପିନ୍ଧିକରି ଗଲି? ମୋର୍ କାକି ତ ହେତ୍କି ବି ସିରିୟସ୍ ନାଇଁ ଥି, ଆପଣମାନେ ଦେଖିଲେ। ମୋର୍ କାକି ଯେ, ଆପଣମାନେ କହୁନ୍ ତ, ସିରିୟସ୍ ଥିଲେ ଜଣେ କେନ୍ତା ବିନ୍ ପିନ୍ଧିକରି ପଲାବା କେଁ? ହେଁ, ଆପଣମାନେ କହୁନ୍ କେନ୍ଟା ସତ୍ ଏ, କେନ୍ଟା, ମାନେ କେନ୍ଟା ରାଇଟ୍ ଏ, କେନ୍ଟା ରଙ୍ଗ ଏ? ମାନେ ଜଣେ ସିରିୟସ୍ ଅଛେ କି ଜଣେ ଭାବୁନ୍ କି ଗୁଟେ ମରିଗଲେ ବି ଲୋକ୍ ଦେଖି ଯାଉଛନ୍ ଯେ କେନ୍ତା ବିନ୍ ପିନ୍ଧି ଯାଉଛନ୍ କେଁ? ପିନ୍ଧି ଉଢ଼ିକିରି ତ ଯାଉଛନ୍ କି ବିନ୍ ପିନ୍ଧି ପଲେଇ ଯାଉଛନ୍? ନାଇଁ ସେ ମରିଗଲା ବୋଲିକିରି କେନ୍ତା ସବୁ ଛାଡ଼ି ଦଉଛନ୍ କେଁ? କିଛି ତ ନାଇଁ ଛାଡ଼ବାର୍। ମରିଗଲେ ଯଦି ପିନ୍ଧବାର୍ ନାଇଁ ଛାଡ଼ବାର୍, ଖାଇବାର୍ ନାଇଁ ଛାଡ଼ବାର୍, ତେନ୍ ତ କାକି ତ ଦେହେଁ ଭଲ୍ ନାଇଁନ, ତ ଆମେ ଦେଖିଗଲୁ ଯେ କାଁ ହେଇଗଲା ଯଦି ସମ୍ବଲପୁରୀ ଶାଢ଼ୀଟେ ଯଦି ମୁଇଁ ପିନ୍ଧିକିରି ଦେଖି ପଲେଇ ଗଲି ବେଲେ? ତ ହେନ୍ତା, ମାନେ ହେନ୍ତା ଗୁଟେ ଗୁଟେ ମୁରୁଖ ଲୋକ୍ ଅଛନ୍, ଅତି ମୁରୁଖ ଯେନ୍ଟାକି କହେସନ୍, ମାନେ ତାକର୍ କଥାର କିଛି ଭ୍ୟାଲୁ ନାଇଁ ଥାଏ, ହେନ୍ତା କଥା ମାନେ ଗୁଟେ ଗୁଟେ କହେସନ୍। ବିଲକୁଲ ଭଲ୍ ନାଇଁ ଲାଗେ ମତେ ହେନ୍ତା ଲୋକକୁ। ଆପଣମାନେ ବତାବେ, ଆପଣମାନେ କହେବେ, କେନ୍ ଭଲ୍ କଥା କହେଲା କି କେନ୍ତା ଖରାପ କଥା କହେଲା ଯେ ସେ କମେଣ୍ଟ କରବେ ବୋଲେ କିନି ସେ ଦେଖବା ନା ଲୋକକୁ କେନ୍ସିଟା ମନକି ନା ଆସେ। ଲୋକ୍ ଦେଖ, ଛେଛରି ଫେଛରିଟା ପିନ୍ଧିକିରି ଯିବ ବୋଲେ ବି କହେବେ, ନୂଆଟା ପିନ୍ଧିକିରି ଗଲେ କହେବେ, ହେଁ? ହେଥିଲାଗି ହେନ୍ତା ଲୋକମାନଙ୍କର କଥା ନାଇଁ ଶୁନବାର୍ କଥା। ହେଥିଲାଗି ଆପଣମାନଙ୍କୁ ମୁଇଁ ଇଟା ପଦେ ଆପଣମାନଙ୍କୁ କହିଥିଲି। ଦେଖ, ଲୋକ୍ କେନ୍ସିଥି ନାଇଁ ଛାଡ଼ନ୍। ସଭେ ପଚରଉଥିଲେ, ଦିଦି ତମର୍ କାକିର ଅପଡେଟ୍ ଦଉଥିବ ବୋଲିକରି। ତ ମୁଇଁ କାଏଁ ଅପଡେଟ୍ ଦେମି କହୁନ୍? ମୁଇଁ ଗଲି ବୋଲି ହେଟା ଅପଡେଟ୍ ଦେଇ ପାରଲି, ନାଇଁ ହେଲେ ନା ତାକର୍ ନ ଫୋନ୍ ଅଛି, ନା ତାକର୍ ନ କିଛି ଅଛି। ଫୋନ୍ ଗୁଟେ ମୁଇଁ ଆସିଥିଲି ବେଲେ ଘାଏ ଦେଇଥିଲି, ଏକାକି ଫୋନ୍ ଚଲାବ ବୋଲି, ସେ ଫୋନ୍ ବି କାହିଁ ଗଲା କି ଜାନେ। ଆଉ ଯେତେବେଲେ ମୋର୍ ମା ଘରେ ବି ଗୁଟେ ଫୋନ୍ ଦେଇଥିଲି, ଧର୍ ରଖିଥାରେ, କେନ୍ ଦିନେ ଫୋନ୍ କରମୁ ତତେ ହେଲେ, କଥା ହେମା ବୋଲିକରି, ସେ ଫୋନ୍ ବି ନାଇଁନ ଆଉ କାହିଁ ଗଲା ଯେ କି ଜାନିଛି। ତ ହେନ୍ତା ବେଲେ ଖରାପ ହେଇଗଲା ବୋଲସନ୍, ବାକି ସବୁ ଫୋନ୍ ତ ଖରାପ ନାଇଁ ହେଇଯାଏନ, କାହିଁ କାହିଁ ଯାଉଛେ ମହାପୁରୁ ଜାନବା। ହେଥିର୍ ଲାଗି ମୁଇଁ ତାକର୍ ସାଙ୍ଗେ କଥା ବି ହେଇ ନାଇଁ ପାରବାର୍ କି ତାକର୍ ପାଖର୍ ଆଖର୍ ଲୋକର୍ ନିକେ ଫୋନ୍ କରବ ବୋଲେ ସେମାନେ ଘରେ ନାଇଁ ଥାନ୍, କେବେ କିଏ କେନ୍କେ ଯାଇଥିବା, କିଏ କାହାର୍ ଘର୍ ଯାଇଥିବା, ହେଁ, କିଏ କାହାର୍ କାମ୍ ଥି ଯାଇଥିବା, ତ ସବୁବେଲେ ବି ଭଲ୍ ନାଇଁ ଲାଗେ କି ଦିଅ ଘାଏ ଫୋନ୍ ଥି କଥା ହେମି କି କାଣା ବୋଲି କହେବାର୍ ଲାଗି। ହେଥିର୍ ଲାଗି ମୁଇଁ ଆଉ କିଛି ବି ନାଇଁ ଜାନି ପାରବାର୍ ତାକର୍ କେନ୍ତା ହେଲା, ସେମାନେ ହସ୍ପିଟାଲ୍ ନୁ ଆଇଲେ କି ନାଇଁ ଆଇଲେ, ହେଁ, ମୁଇଁ କିଛି କିଛି ନାଇଁ। ଆଉ ବେବିର ଫୋନ୍ ଥି ଫୋନ୍ କଲି, ବାକି ବେବିର ଫୋନ୍ ବି ନାଇଁ ଲାଗ୍ବାର୍। ତ ହେଥିର୍ ଲାଗି ମୁଇଁ କିଛି ଜାନି ନାଇଁ ପାରଲି କାଣା ହଉଛେ କାଣା ନାଇଁ, ସେମାନେ ହସ୍ପିଟାଲ୍ ନୁ ଘରକେ ଆଇଲେନ କି ନୁହେଁ। ତାକର୍ ପାଖର୍ ଘରର୍ ମାନେ ତାକର୍ ନାନୀର ପୁଅ ବହକେ ଫୋନ୍ କରିଥିଲି, ତ ସେ ତାକର୍ ଫୋନ୍ ବି ସୁଇଚ୍ ଅଫ୍, ସୁଇଚ୍ ଅଫ୍ ବତାଲା। ତ ମୁଇଁ ନାଇଁ ଜାନେ କେନ୍ତା କାଣା କଲେଟା। ଆଉ କିନି ମୋର୍ କାକିର ମା ନାଇକେଁ ସେ ବି ପଡ଼ି ଯାଇଥିଲା, ତ ତାହାକେ ବି ଭର୍ତ୍ତି କରବେ କହୁଥିଲେ କାକି, ତାହାକେ ବି କାଲି ସକାଲୁ ଆନିକିରି ଭର୍ତ୍ତି କରମୁ କହୁଥିଲେ। ତ ସେଟା ବି ମୁଇଁ ନାଇଁ ଜାନି ପାରବାର୍ କେନ୍ତା କାଣା କଲେ କାଣା ନାଇଁଟା। ତ ଯଦି ମୁଇଁ ଜାନମି ବେଲେ ଆପଣମାନଙ୍କୁ ବତାମି। ତ ଚାଲୁନ୍ ଇ ଭିଡିଓକେ ଏଣ୍ଡ କର୍ମା, ଦେଖା ହେମା ନେକ୍ସଟ ଭିଡିଓରେ। ଭିଡିଓ ଭଲ୍ ଲାଗଲେ ଲାଇକ୍ ସବସ୍କ୍ରାଇବ୍ କରବେ। ରଖୁଛେଁ, ଟାଟା।